କାଣା ଚିନ୍ତା କରୁଛୁ ବୋ ଏ? କିଛି ନି ବୋ, କାଇଁ ସପନେ ଇହା ଗୋଖା ଧବନା ସାପ୍ ଦେଖିଲି ଯେ ଡରି କରି ଇଟା ବସି ନି ଯାଇନ। ସେ କୋକୋ ଛୁଆ ପାଞ୍ଚ ପଦ୍ ପୁଛିଛେଁ ଯେ ଧବନା ସାପ୍ ସଦାବେଲେ ଆକ୍ରମଣ କରୁଛେ ନ ବୋ, ମରିଯିବାଟେ ବୋ ମା ହା। ଦେଖ ବଲ ହେଁ, କୋଠା ବୋଲି କୋଠା ଏ, ବିଷମୋହରା ଖାଇଦେବାଟେ, ବାଟେ ଘାଟେ ବି ଚାଲି ନି ହେଲା ତୋର୍ କଥା ଶୁନିକରି, ଛି ରେ। ଅୟପ ଲୋକ୍ ବୋ ତୁଇ, ପାଛା ପିଲେ ପେନ୍ ହେଇଯିବୁ ବୋ, ଭାର୍ ଏଡ଼େ ସାପ୍ ଏ, ଗୋଖା ସାପ୍ ଏ ହେଟା, ଜାନିଛୁ? ତମର୍ ବୁଢ଼ାର୍ ସେ ବାଙ୍ଗ୍ତ ବାଡ଼ି ନେଇକରି ନି ପିଟି ଦେତୁ ହେ ସାପ୍ କେ, ସପନେ ଯେ ନେଇଥିଲା, ସପନେ ନେଇ ଯାଇଥିତୁ ବାଡ଼ି କେ, ଆର୍ ଠୁକି ଦେଇଥିତୁ ବୁଢ଼ାଟା, ବୁଢ଼ା ବି ଜାନି ନି ପେଟିଟା। ବାଃ, ମସ୍ତ ଆଇଡିଆଟେ ଦେଲି ବୋ, ଯେ କାଁ କରବୁ, ସପନ ଭାଙ୍ଗି ଯାଇଥିଲା ନ ଯେ ହେତ୍କି ବେଲ୍ ତୋର୍ କହେବାର୍ ଆଗନୁ। ତା ବଏଲେ ମତେ ନି ଉଠାତୁ ନ? ଉଠାବା ଆଗନୁ ମୋର୍ ସପନ ଭାଙ୍ଗି ଗଲା ଯେ ବୋ। ମତେ ଉଠେଇଥିତୁ ବେଲେ ମୋର୍ ଦଦା ପେନି ଖୁଟି ରଖିଛେ, ନେଇକରି ଭୁସି ନେଇଥିତି ଯେ ତାର୍ ବାଲି ପୁଟାର୍ ଡଙ୍ଗୁ ସବୁ ଉଲି ହେଇଥିତା ଯେନ୍ତୁ ନି। ଖତରନାକ୍ ଟା ହେଟା ପେନି ଖୁଟି। ତୁଇ ଫାପନି ହୋ କେ ବୋ, ପଛା ଫାପନି ହୋ ଗୋ। ସବୁବେଲେ ତୁଇ ଖାଲି ଠକଛୁ ନକୁ। ସାପ୍ କେ ଦେଖଲେ ତ ମୁତି ପକାଛୁ ଛଲ୍ ଛଲ୍, ଦେଖ ତ, ତେ ନି ଖୁଟି ବୁଝୁଛି। ହେଟ୍ ତ। ତୁଇ ଖାଲି କଥା ଥି ଚନା ପାପ ବିଛୁ ନା, କାମ ଥି ଛିରେ। ଥରେ ଖାଲି ଡାକିଥିତୁ, ଦେଖିଥିତୁ, ନନି କେତାର ପୁଟା ଭେସଲେ ନେଇଥିତି। ପାପନ୍ ବିକି କରି ବେଇୟ ଘିନମି ବଲସି। ମିର୍ଚା ଦୁଇଟା ନି ହେନ ପାପନ୍ ବିକି କରି। ଯା ଭାଗ। ପାପଡ଼ ବିକି କରି ଲୋକର୍ ପେଟେ ଗ୍ୟାଷ୍ଟ୍ରିକ୍ ଜମା କରି ଦଉଛେ ଆର୍ ପାପଡ଼ ବିକା କଥା ମତେ ଶିଖାସି। ଯା ଭାଗ ଇଆଡ଼େ। ଶୁଇବୁ ଯା ଇଆଡ଼େ ଗଲେ ଗଲେ। ମହାବଲ ତ ସଛେ କେଁ।